ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ଆମେ ଆମର୍ ଗାଁରେ ଛୋଟ୍ ବେଲୁ ଯାତ୍ରା କେନ୍ତା ଦେଖି ଯାଉଥିଲୁ, ଆପଣମାନକେ ସେୟାର କରିଛେଁ। ଦେଖୁନ୍, ଭଗବାନ ସାକ୍ଷାତ ବସିଛନ୍। ଆପଣମାନେ କମେଣ୍ଟ କରିଦେବେ ଜୟ ଜଗନ୍ନାଥ କହିକିରି। ତିନି ଭାଇ ଭଉଣୀ ମସ୍ତ ପୁରା ସୁନ୍ଦର ବସି ଦେଇଛନ୍। ହେଇଗଲା ପିଠା ବନିକରି ରେଡି। ଏଇଟା ତ ଆମର୍ ଦି ତ ବର୍ଷା ହଉଛେ, ଦେଖି ପାରୁଥିବେ। ଯାତ୍ରା ଦେଖି ଯାଇ ନି ହୁଏନ ବେଲେ ଘରେ ହେଥିଲାଗି ଟିକେ ପିଠା ପୁଠି ବନେଇ ଦଉଁ। ଏଇଟା ନଡ଼ିଆ କୁରି ଦେଇଛେଁ, ଏଇଟା ତେଲ୍ ବସାଲିନ, ଏଟା ଦେଇଛେଁ ସୁଜି, ସୁଜିରେ ଦେଇଛେଁ ଚିନି ଆଉ ଟିକେ ଅଟା। ଏଟା ବନବା ପିଠା ସିଝା ମଣ୍ଡା। ଦି ଆମ୍ ବି ଅଛେ, ଖାଏମା ଆଜ୍, ଆପଣମାନେ ବି ଖାଏବେ। ମୁଇଁ କେନ୍ତା କେନ୍ତା ବନାବି, ଭିଡ଼ିଓ କରି ପାରବି କି ନି କେଜାନେ, ବାକି ଫିର୍ ବି କହୁଛେଁ। ତ ଏଇଟା ଦେଖୁନ୍, ଫିର୍ ମୁଇଁ ନା ଫାଷ୍ଟରୁ ନା ପାଏନ୍ ଗରମ କରିଦେଲି। ପାଏନ୍ ଥିକି ଟିକେ ଚିନି ଦେଇଥିଲି, ହାଲକା ଟିକେ ନୁନ୍ ଦେଇଥିଲି ଟେଷ୍ଟ ହିସାବରେ, ଆଉ ସେତିକି ସୁଜି ଆଉ ଅଟା ଟିକେ ଗୁଲେଇ ଦେଲି। ଆଉ ସେଟାକେ ନା ପଛେ ସେନୁ ଅଟା ବାଗି ଚିଟକିକରି ଏନ୍ତା ପିଠା ଗୋଲ୍ ଗୋଲ୍ ବନେଇକରି ନଡ଼ିଆ ପୁର୍ ଦେଇକରି ଛାନିଛେଁ। ତ ଯାତ୍ରା ଦିନେ ଏନ୍ତା ମାନେ ଭଲ୍ ଭଲ୍ ଦିନ ଥି ଟିକେ ସ୍ପେସିଆଲ୍ ଟିକେ ଭଲ୍ ଲାଗ୍ସି ଖାଏବାର୍ ଲାଗି। ସବୁବେଲେ ତ ଛାନା ପୁନା କରିକିରି ନି ଖାଏବାର୍ ବେଲେ ନା, କେବେ କେବେ ଏନ୍ତା ତିହାର୍ ବାହାର୍ ଥିକେ ବନେଇକରି ଖାଇଲେ ଭଲ୍ ଲାଗ୍ସି। ଆମର୍ ଗାଁ ଗହଲି ଥିକେ ନା, କିଛି ବାହାର୍‌କେ ଯାତ୍ରା ଦେଖି ଯାଉଁ କି ନି ଯାଉଁ, ଘରେ ଖିରି ପୁରୀ ଟିକେ କି ଏନ୍ତା ପିଠା ପୁଠି ଟିକେ ବନେଇକରି କିନି ଛୁଆମାନକେ ମନ୍‌କେ ଭୁଲେଇ ଦଉଁ। ହେଇଗଲା ପିଠା ବନିକରି ରେଡି। ତ ଏଇଟା ରଥଯାତ୍ରା, ଏଇଟା ଥିଲା ବାହୁଡ଼ା ଯାତ୍ରା ଦିନେ। ଆଉ ବର୍ଷା ହଉଥିଲା, ବର୍ଷା ପାଗରେ ଗରମା ଗରମ ନାସ୍ତା ବି ହେଇଯିବା, ଯାତ୍ରା ଦେଖା ବି ହେଇଯିବା ଭାବଲି ଆଉ ନା ପିଠା ଟିକେ ବନାଲି। ସବୁବେଲେ ତ ନି ଖାଇବାର୍ କିନି, ତିହାର୍ ବାର୍ ଥି ଟିକେ ଟିକେ ଖାଇ ଆସି। ତ ଦେଖୁନ୍, ପିଠା ବି ଲାଲ୍ ଲାଲ୍ ହେଇଗଲା, ମସ୍ତ ପୁରା ଫୁଲିଛେ। ଆଉ ଟେଷ୍ଟ ବି ଲାଗୁଥିଲା, ଖାଇ ଦେଖିଲି ଯେ ଲାଷ୍ଟରେ ଖାଇଲୁଁ କିନି ବହୁତ ଟେଷ୍ଟ ଲାଗୁଥିଲା। ଶନିବାର ଦିନ ଏଇ ଯାତ୍ରାଟା ଥିଲା। ତ ଆମର୍ ଗାଁରେ ଶନିବାର ଦିନେ ବଜାର ବସ୍ସି, ତ ଯାତ୍ରା ବି ହେଇଦିନେ ଏକା ଦିନେ ହେଇଥିଲା। ଆମର୍ ବାବୁ ଆଉ ମୁଇଁ ବଜାର କରି ଗଲୁଁ ଶାଗ୍ ସବଜି ଆନବାର୍ ଲାଗି ବେଲେ ଭଗବାନକେ ବି ଦେଖିକିରି ଆସିଲୁଁ। ଏଇଟା ତାଙ୍କର୍ ମାଉସୀ ଘରେ ଥିଲା, ଏଇଟା ଲାଷ୍ଟ ଦିନ ଥିଲା। ଆଉ ଘର୍ ଯିବାର୍ ମାନେ ଟାଇମ୍ ଆସି ଯାଇଥିଲାନ, ରଥରେ ବସିକିରି ତାଙ୍କର୍ ମନ୍ଦିର୍ ଯିବାର୍ ଟାଇମ୍ ଆସି ଯାଇଥିଲାନ। ତ ଆମେ ଯାଇଥିଲୁଁ, ଟିକେ ଦର୍ଶନ କରି କରି ଆସିଲୁଁ। ରଥରେ ବସଲେ ଯେ ଦେଖି ନି ପାରିଲୁଁ। ଘରେ ଦୁକାନଟେ ବି କରାହେଇଛେ, ତ ଦୁକାନ ବି ଦେଖବାର୍ ଲାଗି ବୋଲିକିରି ଆମେ ଭଗବାନକେ ଦର୍ଶନ କରି ବି ପଲେଇ ଆଇଲୁଁ। ଆଉ ମୋର୍ ମା ନା ଯେତେବେଲେ ଥିଲା, ଏଖେନ୍ ତ ନିନ, ମୋର୍ ମା ବି ଏଖେନ୍ ବହୁତ ୟାଦ୍ ଆଏସି। ତ ଦେଖୁନ୍, ଏଇଟା ନା, ଯାତ୍ରା ଦିନେ କେନ୍ତା କରେ ଆମେ ଦେଖି ଯାଇ ନି ପାରଲେ ବି କିନି ଆମର୍ ଲାଗି ବନେଇ ଦିଏ ତାଲ୍ ବରା, ପନସ୍ ବରା, ତାରପରେ ସୁଜି ମଣ୍ଡା, ସିଝା ମଣ୍ଡା, ବହୁତ ପ୍ରକାର ପିଠାପନା ବନେଇ କରି କିନି ଛୁଆମାନଙ୍କର ମନକେ ମୋହି ଦିଏ। ମାନେ ମାର୍ ହାତର୍ ରନ୍ଧା ଆଉ ମାର୍ ହାତର୍ ବନାବାର ଆଇଟମ୍ ଗୁରା ବହୁତ ଟେଷ୍ଟ ଲାଗ୍ସି କିନି, ଆପଣମାନେ ଜାନିଥିବେ। ତ ଏଖେନ୍ ତ ମୋର୍ ମା ବି ନିନ, ଭାବି ପକାଲି ମୋର୍ ମା ଏନ୍ତା କରିଦଉଥିଲା କହିକିରି, ତ ମୁଇଁ ନିଜେ ବି କରି ପକାଲି ପିଠା। ଯାତ୍ରା ଦେଖିକରି ଆସ୍ଲୁଁ, ଭଗବାନକେ ଦେଖିକରି ଆସ୍ଲୁଁ କହୁନ, ଯାତ୍ରା ନିନ, ଭଗବାନକେ ଦେଖିକରି ଆସ୍ଲୁଁ। ଆଉ ଫେର୍ ଆସ୍ଲା ବେଲେ ଦୁକାନ ସାମାନ ନେଇକରି ଆସ୍ଲୁଁ ଇଟା। ତ ଦୁକାନ ସାମାନ ନେଇକରି ଆସ୍ଲି, କୁରକୁରି ଗୁରା ଆଉ କାଣା କାଣା ସବୁ ନେଇକରି ଆସିଥିଲି ଗୁରା, ସବୁ ଉଲେଇ ଦେସି କହେଲି। ଘରେ ବି ମେହନତ ଚାଲିଛେ, ତ ଭଗବାନ ବି ଦର୍ଶନ ହେଇଗଲା ଆଉ ସାମାନ ବି ଆସିଗଲା। ତ ମୋର୍ ଜୀବନରେ ବି ବହୁତ ସଂଘର୍ଷ ଚାଲିଛେ, ଆପଣମାନଙ୍କର ସପୋର୍ଟ ବି ଦରକାର ଅଛେ, ହେଥିର୍ ଲାଗି କହୁଛେଁ। ତ ସପୋର୍ଟ ଜାରି ରଖିଥିବେ ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓରେ। ଏଇଟା ଗୋଟେ ଛୋଟେ ଭ୍ଲଗ୍ ବନାଲି ମୁଇଁ। ଆମେ ମା ପୁଅ ମିଶିକରି ଇଟା ଦୁକାନଟେ କରିଛୁଁ, ନିଜର୍ ଲାଗି କିଛି କରମୁ, ଭବିଷ୍ୟତରେ କିଛି କରିପାରମୁ କହିକିରି ହେଥିର୍ ଲାଗି ଚ୍ୟାନେଲଟା ବି ଖୋଲିଛୁଁ। ତ ହେଥିର୍ ଲାଗି ଆପଣମାନଙ୍କର ସପୋର୍ଟ ଦରକାର। ନିଜେ ନିଜେ ଖାଲି ଭିଡ଼ିଓ ବନଉଥିଲେ କିଛି ନି ହୁଏ। ଆପଣମାନେ ବି ଦେଖବେ, ଲାଇକ୍ କରୁଥିବେ, କମେଣ୍ଟ କରୁଥିବେ, ଫ୍ୟାମିଲି ଫ୍ରେଣ୍ଡ ସେୟାର କରିଦେବେ। ଯେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ କରିଦେଇଥିବେ। ଆଉ ମୋର୍ ଭ୍ଲଗ୍ କେନ୍ତା ଲାଗଲା ଯେ, ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ବତାବେ। ଆଉ ଆଜି ଲାଗି ଏତ୍କିରେ ଏଣ୍ଡ କରୁଛେଁ। ତ ଆମର୍ ଯାତ୍ରା କେନ୍ତା ଦେଖଲୁଁ, ଆପଣମାନେ ଜାନିପାରଲେ। ତ ସେ ଦୁନିଆ ଆଉ ଇ ଦୁନିଆର ଫରକ୍ ବହୁତ ଥିଲା। ମୋର୍ ମାର୍ ବେଲକେ ନା କେତେ ପ୍ରକାର ବନେଇକରି ଦେଇ ଦଉଥିଲା ବି, ଆଉ ସେଥିଲାଗି ମୁଇଁ ବି କିଛି ପିଠାପନା ଟିକେ ବନେଇ ପକାସିଁ କହିଲି, ମୁଇଁ ବି ମୋର୍ ଛୁଆକେ ଏନ୍ତା ଦେବି ଖାଇକି କହିକରି। ତ ସେ ଦୁନିଆ ଆଉ ଇ ଦୁନିଆ ସାଙ୍ଗେ ବହୁତ ଫରକ୍ ଅଛେ। ତ ମୋର୍ ମେହନତ ବି ଦେଖି ପାରୁଥିବେ, ଏଇଟା ଆଗକେ ବି ବହୁତ କିଛି କରବାର୍ ଅଛେ। ତ ପ୍ଲିଜ୍ ବହୁତ ମାତ୍ରାରେ ସେୟାର କରବେ, ପିଆରେ ଗୁଟେ ଗୁଟେ କମେଣ୍ଟ କରୁଥିବେ। ରଖୁଛେଁ, ଭିଡିଓ ଏଣ୍ଡ କରୁଛେଁ। ଟାଟା, ଜୁହାର, ଜୟ ମା ସମଲେଇ।